ଜୟ ଆଦିବାସୀ, ଜୟ ଖଡ଼ିଆ ସମାଜ। ମୁଇଁ ଆମର୍ ଭାଇମାନକୁ ଯେ ମାନେ ଛୁଆ ବେଲର୍ ଏନ୍ଜୟ କରିଛେ, ତାହାକୁ ମୁଇଁ ପଦେ କହି ଦଉଛେ। ଆମର୍ ବି ଟାଇମ୍ ଥିଲା ଏନ୍ତା, ଯେତେବେଲେ ଆମର୍ ଦୁର୍ଗାପାଲି ତଡ଼ିପଡ଼ାରେ ଯେତେବେଲେ ନାମ୍ ହେଉଥିଲା, ଆମେ ବି ଏନ୍ତା କଲସ୍ ଯେନ୍ ବୁଲାସନ୍, ଆମେ ବି ଯାଉଥିଲା, ଏନ୍ତା ନଡ଼ିଆ ଛିନୁଥିଲା, ଏନ୍ତା ଆମେ ଏନ୍ଜୟ କରିଥିଲୁ। ଲେକିନ୍ କାଁ କରବ, ଆମର୍ ଆଦିବାସୀ କି ଆମର୍ ଅଉ କାଣା କହେମି କହୁଛେଁ, ନିଜକୁ ନିଜେ ଲାଜ୍ ଲାଗିଯାଏସି। ଆମର୍ ଯେନ୍ ନୀତି ପରମ୍ପରାକେ ଛାଡ଼ିକରି ଆମେ ଅନ୍ୟ ଧରମକୁ ଯାଉଛୁଁ ନା, ଆମକୁ ଖୁଦ୍ ଆମକୁ ସରମ୍ ଲାଗୁଛେ। ଆମେ ଏନ୍ତା ଯେ ନାଇଁ ଜାନି ଭାଇ, ଏନ୍ତା ଆମେ ଆମର୍ ଟାଇମ୍ରେ ଏନ୍ତା କରୁଥିଲୁ, ଏନ୍ତା ଲଙ୍ଗଲା ଲଙ୍ଗଲା ଗାଧୁଥିଲୁ। ଯେନ୍ ନଡ଼ିଆ, ଯେନ୍ ଦୁର୍ଗାପାଲିରେ କଲସ୍ ଉଲନ୍ କିନି ଆମେ ଏନ୍ତା ଜମ୍ପ ମାରୁଥିଲୁ, ଆଉ ନଡ଼ିଆ ମାନେ ଛିନିକରି ଆନୁ ଆଉ ଖାଉଥିଲୁ ଆମେ ସବେ। କାଁ କରବ, ଇହାଦେ ତ ଆମର୍ ଖଡ଼ିଆପଡ଼ାର କି ଆଉ ବି ଅନ୍ୟ ଜାତିର ବି ଅଛନ୍, କାହାକେ କହେବାଟା ବି ଠିକ୍ ନୁହେଁ, ଲେକିନ୍ ଅନ୍ୟ ଧରମକେ ପଲେଇ ଯାଉଛନ୍, ଏଟା ଠିକ୍ ନୁହେଁ ରେ ଭାଇ। ନିଜର୍ ଧରମକେ ପଲେଇ ଆସୁନ୍, ଆଉ ନିଜର୍ ଛୁଆକେ ନିଜର୍ ଛୁଆ ଦିନର୍ କଥା କୁନ୍, କେନ୍ତା କେନ୍ତା ଛୁଆ ବେଲେ କରିଥିଲା, କେନ୍ତା ପୂଜା କରୁଥିଲା, କେନ୍ତା ଆନ ଆମେ ନୀତି ପରମ୍ପରାରେ ଆମେ ଚାଲୁଥିଲା, ସେ ଜିନିଷଟା କହୁନ୍, ଆଉ ଛୁଆମାନକୁ ଟିକେ ଇଏ କରୁନ୍। ଇହାଦେ ଆମର୍ ଖଡ଼ିଆପଡ଼ାର ଛୁଆମାନେ କିଏ ପ୍ରସାଦ୍ ତକ୍ ନାଇଁ ଖାଏବାର୍। ଘୋର୍ ଅପମାନ ଏ। ଯେନ୍ ଜିନିଷ୍କେ ଆମେ ସେଥି ଆମେ ଜନମ୍, ଆମେ ଯେନ୍ ଜିନିଷ୍ରେ ଆମେ ଜନମ୍ ନେଇଛୁଁ, କାଁ କହେମି ରେ ଭାଇ, କହେବାଟା ବି ସରମ୍ ଲାଗିଯାଉଛେ, ତଥାପି କହିଦେସି। ଆମେ ଯେନ୍ ଜନମ୍ ହେଲା, ଆମେ ଏଇ ହିନ୍ଦୁ ଧରମରେ ଜନମ୍ ହେଲା, ସେଇ ପୂଜା ପାଠରେ ଜନମ୍ ହେଲା, ବଡ଼୍ ହେଲା। ଲେକିନ୍ ଇହାଦେ ଆମେ ଆମର୍ ଛୁଆ ପିଲାକେ କାଣା ଶିକ୍ଷା ଦେଉଛୁଁ? ଆମେ ମାନେ ଆମେ ଗୁଟେ ଆଦିବାସୀ ନୁହେଁ, ଆମେ ଗୁଟେ ଖ୍ରୀଷ୍ଟିଆନ। ଲେକିନ୍ ଯାହାଟା ସେଟା ଭଲ୍ ଆଏ, ଲେକିନ୍ ଇ ଜିନିଷ୍କେ ଆମେ ନାଇଁ ଯିବାର୍ କଥା, ଆଉ ଆମର୍ ପରମ୍ପରାକେ ବଚେଇକି ରଖବାର୍ କଥା। ଜୟ ଆଦିବାସୀ, ଜୟ ଖଡ଼ିଆ ସମାଜ।